ନମସ୍କାର, ମୁଇଁ ନନ୍ଦିତା ଆପଣମାନକେ ସ୍ୱାଗତ କରୁଛେଁ ନନ୍ଦିତା ସମ୍ବଲପୁରୀ ବ୍ଲଗ୍‌ରେ। ଆଉ ଚାଲୁନ୍ ତ ଆଜ୍ ଦେଖମା କାଣା କାଣା ଅଛେ ମୋର୍ ମାନେ ଆଜ୍ ବ୍ଲଗ୍‌ରେ। ଆଉ ଦେଖୁନ୍, ଇଟା ଆଜ୍ ମୁଇଁ କିଛି ରେସିପି ନି ଦେଖେଇନ, ଆଉ ରେସିପି ନି ଦେଖେଇ ଏନ୍ତେ ଖାନା ଦେଖେଇ ଦେଇଛେଁ। ଆଉ ଏଟା ସାଲାଡ୍ ଏ, କାକେର୍ ଆଉ ପିଆଜର, ଆଉ ଏଇଟା ପକୋଡ଼ି ଏ, ପିଆଜର ପକୋଡ଼ି। ଆଉ ଏଇଟା ଦେଖୁନ୍, ମାନେ ଦହି ଆଉ ପନିର୍ ଏ, ତ ପନିର୍ ନି ବନେଇ, ଦହିଟା ବାହାର୍ କରବି, ତ ବାହାର୍ କରି ଦେଖେଇ ନି ପାରିନ। ଥାଲି ଗୁରା ଟାଇମ୍ ହେଇଯାଇଥିଲା ଖାଇବାର୍ ଲାଗି, ଦେବାର୍ ଲାଗି, ତ ହେଥିର୍ଲାଗି ମୁଇଁ ଟିକେ ଜଲ୍ଦି ଜଲ୍ଦି କରି ଏନ୍ତେ ହିଁ ସବୁ ଦେଖେଇ ପକେଇଛେଁ। ଦାଏଲ୍ ଅଛେ, ଖଟା ଅଛେ, ଭାତ୍ ଅଛେ, ଭେଣ୍ଡି ଆଉ ଆଲୁର ଥିଲା, ଆଉ ଜହ୍ନି ଆଲୁର ସବଜି ଥିଲା। ଆଉ ଇଟା ଦେଖୁନ୍, ମିଠା ଅଛେ, ଆଉ ସେ ଚିପ୍ସ ଅଛେ, ଆଉ ଇଟା ମାନେ ଇଟା କାଣା ଅଛେ, ଯେନ୍ ଇଟା ଆମେ ଖାଏସୁଁ ନା, ଇଟା କାଣା କି ଯେନ୍ ବ୍ରେଡ଼ର ଇଏ କ୍ରଞ୍ଚି ବାଲା, ଇଟା କାଣା ଟୋଷ୍ଟ ଅଛେ। ଆଉ ଇଟା ତାର୍ ଫୁଫା ଘରେ ଆସିଥିଲେ ଏନ୍ତେ ଅଫିସ୍ ବାଟୁ ବୋଲେ ତାଙ୍କର୍ ସାଙ୍ଗ ଗୁଟେ ସାଙ୍ଗେ ହେଟା ଧରିକିରି ଆସିଥିଲେ। ଛୁଆମାନେ ଖାଇ ଖୁଆ କରି ହେଟା ବଚେଇଥିଲେ କାଣା କାଣା ବୋଲେ ମୁଇଁ କହିଲି ଟିକେ ଆନ୍, ଟିକେ ଭିଡିଓରେ କର୍ମା କହିକିରି ଘିଚି ପକାଲି। ଆଉ ଇଟା ମୋର୍ ଟିକେ ଟିକେ ଘିଚି ପକାଲି ଖାନା ଘିଚୁଥିଲେ ବୋଲେ କେତେ କେତେ ଖାଇ ଖୁଆ କରି ଏନ୍ତେ ରଖିଦେଲେ, ଆନ୍ ଟିକେ ଭିଡିଓ ଟିକେ କର୍ମା କହିଲି ଆଉ ଟିକେ କରି ପକାଲି। ଆଉ ଆଜ୍ ଖାନା ପିନା ନି ଦେଖେନ। ରେସିପି ଯଦି ଭିଡିଓ କଲେ ବହୁତ ଟାଇମ୍ ଲାଗିଯାଏସି, ମାନେ ତ ଆଜ୍ ନି କରି, ମତେ ହଡ଼ବଡ଼ି ଥିଲା ଖାନା ପିନା ବନାବାର୍। ତ ସେମାନେ ଅଫିସ୍ ଟାଇମ୍‌ରେ ଅଫିସ୍ ବାଟୁ ଆସିଥିଲେ, ତ ତାଙ୍କୁ ମତେ ହେନ୍ତେ ଜଲ୍ଦି ଖାଇବାର୍ ଲାଗି ଦେବାର୍ ଥିଲା, ହେଥିର୍ଲାଗି ମୁଇଁ ଜଲ୍ଦି ଜଲ୍ଦି ଘିଚି ଦେଇଛେଁ। ଏଟା ଖାଇ ଖୁଆକେ ଯେତେ ବଚେଇଥିଲେ କେନ୍ତେ କେନ୍ତେ ଚିପ୍ସ ମିଠା, ତ ଟିକେ ଆନ୍ ଘିଚ୍ମା କହିକରି ଘିଚି ଘୁଚା ଦେଲି ସବୁ। ଆଉ ଫେର୍ ଜଲ୍ଦି ସେ ଇଟା କରୁ କରୁ ମୁଇଁ ଫେର୍ ଖାନା ପିନା ବି ବାହାର୍ କଲି ତାଙ୍କର୍ ଲାଗି ଖାଇବାର୍ ଲାଗି। ତ ଜଲ୍ଦି ଜଲ୍ଦି ପୁରା, କିଏ ବି ହଉ କାଣା କି ଆରାମସେ ଖାଇଲେ ଭଲ୍ ଲାଗ୍ସି, ଲେଟ୍ ହେଲେ ବି। ଆଉ ଅଫିସ୍ ଯିବାର୍ ଲାଗି ଥିଲେ ବହୁତ୍ ଲେଟ୍ ହେଇଯାଏସି, ତ ହେଟା ଦେଇ ଦୁଆ କରି ଆଉ ମୁଇଁ ନି ଦେଖେଇନ। ତାର୍ ପରେ ଖାନା ଉନା ଦେଇ ସାରଲି, ତାର୍ ପରେ ମୁଇଁ ବି ଖାଇଲି, ସେମାନେ ଫେର୍ ପଲାଲେ। ଆଉ ଏତ୍କି ଜୋର୍ ହାୱା ତୁଫାନ୍ ଆସ୍ଲା ଯେ କପଡ଼ା ଆମର୍ ଯେନ୍ଟା ୱାସିଂ ମେସିନ୍‌ରେ ଦିଆ ହେଇଥିଲା, ବାହାର୍ ନି କରିଥେଇନ, ଜାଦା ସ୍ପିନ୍ କରିଦଉଥିଲି ଥର୍ ଥର୍ କରିକି, ଆଉ ଜାଦା ନିଚୋଡ଼ି ହେଇଯାଉ, କାଏଁଯେ ବାହାରେ ଏତ୍କି ହାୱା ତୁଫାନ୍ ହଉଥିଲା, ମାନେ ପାଏନ୍ ନି ଆସିଥିଲା, ଖାଲି ହାୱା ଏତେ ଜୋରଦାର ଆସୁଥିଲା କି ଗୁଟେ ଦୁଇଟା କୁପଡ଼ା ଯେନ୍ ଶୁଖୁଥିଲା, ମୁଇଁ ତାକେ ଆନି ଯାଇଥିଲି ପୁରା ଛତ୍କେ। ତ ଏତେ ହାୱା ଆସୁଥିଲା, ଦେଖୁନ୍ କେନ୍ତେ ଜୋରଦାର ହାୱା ଆସୁଛେ, ସବୁଆଡ଼େ ଉଡ଼ୁଛେ ବୋଲେ ମୁଇଁ ଟିକେ ଟିକେ ଉଠେଇ ପକେଇଛେଁ। ଆଉ ଆମର୍ ଛତ୍ର ଗାମଲା ମାନକର୍ ସବୁ ଇଟା ଗଛ୍ ଗୁରା ସବୁ ଏଖେନ୍ କେତେ ସୁନ୍ଦର ପାଏନ୍‌ରେ ପୁରା ବଢ଼ିଆ ଲାଗୁଛେ, ପୁରା ବଢ଼ିଆ ତାଜା ତାଜା ଲାଗୁଛେ, ହରା ହରା। ତ ହେତି ଏଖେନ୍‌କା ଆଉ ତଲୁ ଯେନ୍ ଅଛେ ସାଇଡ୍‌ରେ ଏନ୍ତେ ଖାଲି ଜାଗା ଦେଖୁନ୍। ଇଟା ମାନେ ସେ ସମୁଦ୍ରୀ ହଉ କି ସେ ନଦୀ ବାଲା ମନି ପ୍ଲାଣ୍ଟ ମେତାଟା ଏତେ ସୁନ୍ଦର ଦିଶୁଛେ। ମାନେ ଇଟା ଦେଖୁନ୍ କାଁ ହଉଛେ, ସବୁଆଡ଼େ ନାଲିର କନେକ୍ସନ୍ ଅଛେ। ଆଉ ଯେତେବେଲେ ପାଏନ୍ ଭରି ଯାଉଛେ, ସବୁ ରେଲୱେର ଯେତ୍କି ଅଛେ ମାନେ ନାଲି, ସେଟା କାଣା ସବୁଆଡ଼େ କନେକ୍ସନ୍ ଅଛେ। ତ ଗୁଟେ ଏଇଥି କିଛି ଗୁଟେ ବି ଜଡ଼୍‌ଟେ ବି ଆସିଗଲେ ଏନ୍ତେ ଖାଲି ଜାଗା ଯେନେ ରହେବା, ତ ହେନେ କା ଏନ୍ତେ ସେନେ ତ ସବୁବେଲେ ପାଏନ୍ ଜମା ହଉଛେ, ଖେତ୍ ମେତାର୍ ଅଛେ, ତ ହେନେ ହେଇଯାଉଛେ। ତ ଇନେ ଉପରେ ଟିକେ ଘିଚ୍ଲି। ଫେର୍ ଇଟା ଦେଖୁନ୍, ମୁଇଁ ଯେନ୍ ଗୁଟେ ଦୁଇଟା କପଡ଼ା ଥିଲା ଘିଚୁଛେଁ, ଆଉ ଏତେ ଜୋର୍ ହାୱା ଆସୁଛେ ଯେ ମୁଇଁ ଗୁଟେ ହାତେ ଫୋନ୍‌ଟା ଧରିଥିଲି ଆଉ ଗୁଟେ ହାତେ ଇଟା ଘିଚୁଥିଲି, ଘିଚି ନି ପାରୁଥିଲି। କେତେ କଲା ବାଦଲ ପୁରା ଘୋଟି ଆସୁଛେ। ଆଉ ହାୱା ବହୁତ୍ ଚଲସି, ମେନ୍ ହାୱା ଚଲଲେ ପୁରା ମୁସ୍କିଲ୍ ହେଇଯାଏସି। କପଡ଼ା ଲତା ଯେ ଶୁଖେଇଥିବେ, ଯଦି କ୍ଲିପ୍ ନି ଲଗାଲେ ତ ଉଡ଼ିକିରି କେନ୍ତି ପଲେଇ ଯିବା ଯେ ଆଉ ମିଲେ ଭି ନି। ଆଉ ଯେନ୍ କ୍ଲିପ୍ ବି କାମ୍ ନି ଆସେ କହେବାରେ। ତ ଏଟା ମୁଇଁ ଜଲ୍ଦି ଜଲ୍ଦି ଘିଚି ଦଉଥିଲି ଯେନ୍ କପଡ଼ା ଥିଲା। ଆଉ କେନ୍ତେ କଲା ବାଦଲ ଘୋଟି ଆସ୍ଲାନ ଦେଖୁନ୍। ତ ଯେନ୍ଟା ଟିକେ ଥିଲା, ମୁଇଁ କହିଲି ଆଜ୍ ଟିକେ ଇଟା ଟିକେ ବି ଘିଚି ପକାସି କହିକରି, ଆଉ ଛତ୍କେ ଆସିଥିଲି, ଫୋନ୍‌ଟା ଧରିକରି ଆସିଥିଲି, ଟିକେ ଟିକେ ଭିଡିଓ ବନେଇ ପକାଲି। ଆଉ ଚାଲୁନ୍ ଫେର୍ ତଲ୍‌କେ ଯିମା। ଫେର୍ ତଲୁ ମୁଇଁ ହେ ଯେନ୍ ଘାସ୍‌ରେ ଯେନ୍ ମାନେ ଆମର୍ ଇଟା ସବୁଆଡ଼େ ଆମର୍ ଘର୍ ପାଖେ ପାଖେ ଯାହା ଘର୍ ଗୁରା ଅଛେ, ଟିକେ ଟିକେ ମୁଇଁ ନଜାରା ନେଇଗଲି ଟିକେ ଭିଡିଓରେ। ଆଉ ଏଖେନ୍ ବହୁତ୍ ସାରା ଘର୍ ଅଛେ, ଲେକିନ୍ ଟିକେ ଟିକେ ଜାଗା ବି ଏନ୍ତେ ଗ୍ୟାପ୍ ଅଛେ, ଜମିନ୍ ସବୁ ବିକ୍ରି ହେଇଯାଇଛେ। ବସ୍ ଘର୍ ବନାନି ହୋଇ ଏନ୍ତେ ଅଛେ ଖାଲି। ତ ହେ ଖାଲି ଜାଗା ମାନକେ ଘାସ୍ ଫୁସ୍ ସବୁ ଉଗିକରି ସବୁଲେ, ଏଟା ତ ଖେତ୍ ହିଁ ଥିଲା ସବୁଆଡ଼େ ଘର୍ ଦୁଆର୍ ଯେନ୍ ଅଛେ। ତ ଖେତ୍ ଗୁରା ଯେତେ ପହେଲା ଚାଷ୍ ହଉଥିଲା ଧାନ୍ ଉନ୍, ହେଟାକେ କାଟିକରି ମାନେ ଖେତ୍ ବନେଇଦେଲେ। ଆଉ ଏଇଟା ଦେଖୁନ୍, ଫେର୍ ମୁଇଁ ବାଲକୋନି ଥି ଆସ୍ଲି, ଆଉ ମୁଇଁ ଇନେ ବି କପଡ଼ା ଲତା ଥିଲା, ତ ଇନେ ବି ଟିକେ ଉଲି ପକଉଛେଁ। ଆଉ ହାୱା ଥି ଯଦି ଛାଡ଼ିଦେଲେ କେନ୍ତି ଉଡ଼ିକିରି ପଲେଇଗଲେ ମିଲେନି, ତ ହେଥିରେ ଜଲ୍ଦି ଜଲ୍ଦି ନେବାର୍ ଲାଗି ପଡ଼୍ସି। ଆଉ ଇଟା ଟିକେ ମୁଇଁ ଜଲ୍ଦି ଜଲ୍ଦି ନେଲି। ଆଉ ତାର୍ ପରେ ମେନ୍ ମୁଇଁ ଇଥିର୍ ଲାଗି ଭିଡିଓଟା ବନାଲି କି ମୁଇଁ ଇ ଯେନ୍ ତଲେ କା ଯେନ୍ ଘାସ୍ ମେତାର୍ ଯେନ୍ ହେଇଛେ, ହେ ଘାସ୍ଟା ବି ଯେନ୍ ଇଟା ସେ ସମୁଦ୍ରୀ ଘାସ୍ ଏ। ଇଟା ଯେନ୍ତେ ଏନ୍ତେ ସୋଜ୍ ଘାସ୍ ନୁହେଁ, ପୁରା ମୁଡ଼େ ଡେଙ୍ଗ୍ ଡେଙ୍ଗ୍, ଆମର୍ନୁ ବି ଉଁଚା ଉଁଚା ଅଛେ ହେ ଘାସ୍ ଗୁରା। ଆଉ ହେ ଘାସ୍ ଗୁରା ସେ ସମୁଦ୍ରୀ, ମାନେ ଯେନ୍ ସମୁନ୍ଦର୍ ନେ ଏନ୍ତେ ଯେନ୍ ଝିଲ୍ ମାନକେ ଘାସ୍ ଥିସି, ହେ ଘାସ୍ ନୁହେଁ। ଆଉ ଇଟା ଇ ଘାସ୍ ମେଡିସିନ୍ କିଛି ହେସି କହେସନ୍, ଆଉ ବହୁତ କିଛି ଅଛେ ଇ ଘାସ୍ ବିଷୟରେ, ମାନେ ୟୁଟ୍ୟୁବରେ ଜାନବେ। ଯେନେ ଘାସ୍ଟା ଯେନ୍ ସେ ହଲ୍ଦି ବସନ୍ତ ବି ଚିଡ଼ିଆ ମାନେ ଘର୍ ବନଉଛନ୍, ହେଟା ନେଇ ନେଇକରି ଛିଡ଼େଇ ଛିଡ଼େଇ ଘାସ୍। ଆଉ ଇଟା ଦେଖୁନ୍, ଆମର୍ ଯେନେ ଗାଏ ରଖ୍ସୁଁ ହେନେ କା ଇଟା ଛାନି ଉପରେ କେନ୍ତେ ମାଖନ୍ ଫୁଲିଛେ। ତ ମାଖନ୍ ଫୁଲ୍ ବି ରୋଜ୍ ଫୁଟୁଛେ। ତ ମାଖନ୍ ଫୁଲ୍ ବି ବଢ଼ିଆ ମୁଇଁ ହେଟା ବନାସି, ଯେନ୍ ମାଖନ୍ ଚାଉଲ୍ ବଟା ଦେଇକରି ବନାସୁଁ, ହେଟା ବି ବନାସି। ଆଉ ଦିନେ ମାଖନ୍ ଶାଗ୍ ବି କରିଛେଁ, ତ ତାର୍ ଭିଡିଓଟା ନୁହେଁ ଛାଡ଼େନ। ଆଉ ଯେନ୍ ମାଖନ୍ର ଯେନ୍ ଫୁଲ୍ ଥିଲା, ହେଟା ମୁଇଁ ହିନ୍ଦୀ ବ୍ଲଗ୍ ଯେନ୍ ଅଛେ କୁକିଂ ଚ୍ୟାନେଲ୍ରେ ଛାଡ଼ିଛେଁ। ଆଉ ଇଟା ଦେଖୁନ୍, ଆମର୍ ବାହାର୍ ଗେଟ୍ ବାହାରଟା, ଗାଡ଼ି ବାହାରେ ଖାଡ଼ା ଥିଲା, ତ ଆଉ ଗାଏ ବି ଏଟା ଆମର୍ ବୁଲୁଛେ। ଆଉ ଖେତ୍ ଗୁରା ଯେନ୍ ଥିଲା, ଖାଲି ଖାଲି ଜାଗା ଅଛେ, ସମସ୍ତଙ୍କର୍ ଜାଗାରେ ଘିନି ଘିନି ପକେଇ ଦେଇଛନ୍, ଲେକିନ୍ ହେଟା ଏନ୍ତେ ଘାସ୍ ଉସ୍ ଉଗିକରି ଅଛେ। ଆଉ ଇଟା ଦେଖୁନ୍, ଇ ମନି ପ୍ଲାଣ୍ଟଟା ଯେନ୍ ଆମେ ଘରେ ଜଗାସୁଁ, ଇ ମନି ପ୍ଲାଣ୍ଟଟା ଦେଖୁନ୍ କେନ୍ତେ ଯତନ୍ ଥି କେନ୍ତେ ହେଇଛେ। ଆଉ ଯେନ୍ ବିନା ଯତନ୍ର ଯେନ୍ତେ ବାହାରେ ଖେତେ ହେଇଛେ। ଦେଖୁନ୍, ଇଟା ଯେନ୍ ସମୁଦ୍ରୀ ବାଲା ମନି ପ୍ଲାଣ୍ଟ ଏ, ଏତ୍କି ସୁନ୍ଦର ଦେଖାଯାଉଛେ। ଇଟା ମାନେ ମୋବାଇଲ୍ ଥି ଏତେ ଭଲ୍ ସେ ନି ଦେଖାଯିବା, ଲେକିନ୍ ଖାଲି ଆଖେ ପୁରା ନେଚୁରାଲ୍ ଦେଖବେ ପାଖୁ ତ ଏତ୍କି ସୁନ୍ଦର ଦିଶୁଛେ। ଏତ୍କି ଡାର୍କ ମାନେ ଗ୍ରୀନ୍ ଅଛେ ଆଉ ଏତେ ସୁନ୍ଦର ମୋଟା ମୋଟା ପତର୍, ବହୁତ ସୁନ୍ଦର ଲାଗୁଛେ। ଆଉ ତାର୍ ତଲେ କା ଆହୁରି କେତେ ରକମର୍ ଘାସ୍ ଅଛେ ଯେ କହନି ପୁରା। ଆଉ ଯେନ୍ ଗୁଟେ ଯେନ୍ତେ ବନ୍ଧାକୋବି ମେ ତାର୍ ପତର୍ ଗୁଟେ ଗୁଟେ ହେନ୍ତେ ପୁରା ଗୁଭା ଗୁଭା ହେଇକରି ହେଟା ବି ପୁରା ଭରି ଯାଇଛେ। ଆଉ ହେଟା ବି ହେଥିରେ ମୁଇଁ ଘିଚୁଥିଲି, ହେଟା ଗୁରା ଦେଖାଲି ଯେ ହେଟା ଭଲ୍ ସେ ଘିଚି ନି ହେଲା, ଦିସ୍ଲାନି ବି। ତ ହେଟା ଘିଚି ନି ହେଲା, ଦୁରୁ ଦିଶୁଛେ କି ଘାସ୍ ଏ, ଲେକିନ୍ ମୁଇଁ ଜାନୁଛେ ସେଟା ବନ୍ଧାକୋବି ମେତାର୍। ଆଉ ଚାଲୁନ୍ ଦେଖାବି ବନ୍ଧାକୋବି ମେତାର୍ କେନ୍ତେ ଅଛେ କହିକରି, ଆମର୍ ଗମଲାରେ ଅଛେ ସେଟା। ତ ଏଟା ଦେଖୁନ୍, ଇ ପତରଟା ଦେଖଲେ ଲୁଭେଇ ହେଇଯିବେ। ଯେନ୍ ଆମେ ଗମଲାରେ ଯତନ୍ କରି ରଖିଛୁଁ ମନି ପ୍ଲାଣ୍ଟ, ଏତେ ବଢ଼ିଆ ନି ହୋଇ। ଆଉ ହେଟା ସେ ମାନେ ସମୁଦ୍ରୀ ମନି ପ୍ଲାଣ୍ଟ କେନ୍ତେ ସୁନ୍ଦର ହେଇଛେ, ଦେଖଲେ ଲୁଭେଇ ହେଇଯିବେ। ତ ଇଏ ଆମର୍ କହୁଥିଲେ ଏଇଟା ଗୁଟେ ଆନିକି ଜଗାବି କହୁଥିଲେ ବୋଲେ, ମୁଁ କହିଲି କେତେ ଗଛ୍ ଖୁଣ୍ ଜଗାମା, ଏଟା ହେଇଛେ ବାହାରେ ଦେଖୁ ତ କହିକରି। ଆଉ ଇଟା ଯେନ୍ ତାର୍ ତଲେ ହେଇଛେ ଯେନ୍ତେ ବନ୍ଧାକୋବି ମେତାର୍, ହେଟା ଟିକେ ଜଣା ନି ପଡୁଥିବା। ଆଉ ହେଟାକେ ଗମଲାରେ ଅଛେ ଆମର୍, ଦେଖାବି ହେଟାକେ। ଦେଖୁନ୍, ହେଟା ଯେନ୍ ଘାସ୍ କେ ବି ଇଟା ବି ସେ ନର୍ସରୀ ମାନକେ ଇଟା ବି କଲମ୍ କରି କରି ବିକି ଦଉଛନ୍ ଇଟା ଗୁରା। ଆଉ ଆଏ ତ ଇଟା ତ ସବୁ ସମୁନ୍ଦ୍ରୀ ବାଲା ମାନେ ଆଏ ଗଛ୍ ଖୁଁଟ୍ ଏ। ଆଉ ଇନେ ତ ଆମର୍ ମାନେ ପଦମ୍ ଫୁଲ୍, କଇଁ ଫୁଲ୍, ଯେନ୍ତେ ଆଉ ଗୁଟେ ଛୋଟ୍ ଛୋଟ୍ ଯେନ୍ତେ ପାଏନ୍ ରେ ଯେନ୍ ନଦୀ ଥି ଫୁଟ୍ସି ସଫେଦ୍ ଫୁଲ୍, ସବୁ ନର୍ସରୀରେ ସବୁ ମିଲୁଛେ। ହେଟା ଗୁରା ପୁରା ଘିନୁଆ, ମାନେ ନିଜର୍ ଘରେ ନିଜେ ଛୋଟ୍ ଟାଙ୍କିଟେ ଟବ୍ ରେ ମାନେ ସେଟା ଜଗେଇ ପାରବେ ହେନ୍ତେ ପୁରା। ତ ହେଟା ଗୁରା ସବୁ ମିଲୁଛେ, ଲଗଉଛନ୍ ଲୋକମାନେ ଆପନା ଆପନା ଘରେ ଟାଙ୍କି ଛୋଟ୍ କରି କରି ଆଉ ଇଏ କାଦୋ କୁଦା କରି କରି ଲଗଉଛନ୍। ଆଉ ଇଟା ମୁଇଁ ଦେଖୁନ୍ ବେଡରୁମ୍ ନେ ଆସିକରି ହେଟା ଖିଡ଼କି ବାଟେ ଇଥିଲାଗି ଆସଲି କି ବେଡରୁମ୍ ନୁ ପୁରା ମାନେ ବଢ଼ିଆ ଦେଖାଯାଏସି, ଆହୁରି ଅଲଗାଟା ଟିକେ ଦୂରେ ହେଇଯାଏସି। ତ ହେଟା ମୁଇଁ ବେଡରୁମ୍ ନିକେ ଆସଲି କି ଦେଖାବି କହିକରି ଯେ ଫିର୍ ବି ଟିକେ ଭଲସେ ନି ଦେଖାଗଲା ବୋଲେ ଫେର୍ କାଟିଦେଲି। ଆଉ ଯେନ୍ ଦେଖୁନ୍ ଇଟାକେ ମୁଇଁ ଆଦେ ଯେନ୍ ଦେଖାବାର୍ ଲାଗି ଚାହୁଁଥିଲି, ଯେନ୍ ଗଛଟା ଯେନ୍ତେ ଯେନ୍ ମନି ପ୍ଲାଣ୍ଟ ମେତା ଥିଲା, ଇଟା ପତର୍ ଯେନ୍ ବନ୍ଧାକୁବି ମେତାର୍, ଇଟା ଭଲସେ ଦେଖା ନି ଯିବାର୍ କି କେନ୍ତେ ଫ୍ଲାଟ୍ ଦିଶୁଛେ କ୍ୟାମେରାରେ, ପାସୁ ଦେଖେଇ ଦେଇଛେଁ କହିକିରି, ନା ତ ବନ୍ଧାକୁବି ମେତା ଦିଶସି। ଆଉ ଇଟା ଦେଖୁନ୍, ନର୍ସରୀ ମାନକେ ଟିକେ ବିକି ଦଉଛନ୍। ଆଉ ଦେଖଲା ବେଲେ ଇଟା ଯେ ଘାସ୍ ଥି କେତେ ସାରା ହେଇଛେ, ଆଉ ଆମର୍ ଇଟା ଘରେ ପାଏନ୍ ଥି ଜଗେଇଛନ୍ ଇଟା ଦେଖୁନ୍। ଆଉ ଇଟା ଗୁଟେ କେଲା ଗଛ୍ ମେତା ଦିଶୁଛେ ଛୋଟ୍ଟା ହେଟା। ହେଟା ତାର୍ ବାପାକେ ଅଫିସରେ ଗିଫ୍ଟ ମିଲିଥିଲା। ଯାହାର୍ ଯାହାର୍ ଜନମ୍ ଦିନ୍ ଥିସି, ତାଙ୍କର୍ ଯେନ୍ ବଡ଼୍ ଅଫିସର ଅଛେ, ସେ ସମସ୍ତଙ୍କୁ ମାନେ ତାଙ୍କର୍ ଜନମ୍ ଦିନରେ ଗୁଟେ ଗୁଟେ ହେନ୍ତେ ଗଛ୍ ଗିଫ୍ଟ କରସି, ଯାହାର୍ ବି ଜନମ୍ ଦିନ୍ ଥାଉ। ଆଉ ଇମାନେ ବି ଗୁଟେ ଟି ପାର୍ଟିଟେ ଦେସନ୍ ସମସ୍ତେ, ଯାହାର୍ ଯାହାର୍ ମାନେ ଜନମ୍ ଦିନ୍ ଥିସି, ସମସ୍ତେ ଗୁଟେ ଟି ପାର୍ଟି ଦେସନ୍। ଆଉ ସେ ଅଫିସରଟା ସମସ୍ତଙ୍କେ ଗୁଟେ ହେନ୍ତେ ପୌଧା ଗମଲା ସହିତ ଦେସି ସବୁବେଲେ ସମସ୍ତଙ୍କେ, ସମସ୍ତଙ୍କର୍ ଜନମ୍ ଦିନ୍ ଥିକେ। ଆଉ ଇଟା ଗମଲା ମାନଙ୍କର୍ ଟିକେ ଟିକେ ଉଠେଇଦେଲି। ଏଖେନ୍ ବଢ଼ିଆ ଲାଗୁଛେ ପାଏନ୍ ବର୍ଷା ଦିନେ ବେଲେ ସବୁ ଗଛ୍ ଖୁଣ୍ଡ ବହୁତ ବଢ଼ିଆ ତାଜା ତାଜା ଦିଶୁଛେ। ଆଉ ହେଟା ଦେଖୁନ୍, ସେ ବାଉଣ୍ଡ୍ରି ପାଖେ, ଏଇଟା ଗେଟ୍ ପାଖେ ଗୁଟେ ଗଛଟା ଅଛେ। ଆଉ ଇଟା ଏନ୍ତେ ବାଉଣ୍ଡ୍ରିରେ ସାଇଡ୍ରେ ଏନ୍ତେ ଗଛ୍ ଜଗାବାର୍ ଲାଗି ଟିକେ ଟିକେ ମୁଇଁ ମାଏଟ୍ ରଖିଦେଇଥିଲି ଟିକେ ସାଇଡ୍ରେ। ଏଟା ଆମର୍ ଦେଶୀ ଗୁଲାପ୍ ଫୁଲ୍ ଫୁଟୁଛେ, ଇଟା ଦେଖୁନ୍ ଇଟା। ଆଉ ଦେଶୀ ଗୁଲାପ୍ ଫୁଲ୍ ଆଉ ପାଖେ ଆମ୍ ଗଛ୍, ହାଇବ୍ରିଡ୍ ଆମ୍ ଗଛ୍ ଗୁଟେ ବି ଇହାଦେ ଅଛେ ଇଟା। ସବୁ ଘିନଲାଟା ନ, ଖାଲି ହେ ଦେଶୀ ଗୁଲାପଟା ଖାଲି ଆମର୍ ଆଡ଼ୁ ଆନିଥିଲି। ଆଉ ଇଟା ଦେଖୁନ୍ ତ, ମୟା ଗଛ୍ ବି ଦୁଇଟା ଅଛେ ହାଇବ୍ରିଡ୍ ବାଲା। ଏଇଟା ସେ ଗୁଚ୍ଛା ଗୁଚ୍ଛା ଫୁଲ୍ ଫୁଟସି, ହେଟା ଗୁରା ଅଛେ। ଆଉ ଅପରାଜିତା ବି ଅଛେ, ଇଟା ଗୁରା ଲଗେଇ ଦେଇଛୁ ଏଖେନକା। ଲେକିନ୍ ମୟା ଗଛଟା ଏଖେନି ବର୍ଷନ ଫଲି ଯିବା। ଆଉ ସାମ୍ନା ଗେଟ୍‌ର ବି ଗଛ୍ ଖୁଣ୍ଡ ଗୁରା ହେଟା। ଆଉ କେନ୍ତେ ଡାଲିମ୍‌ଟା ହେଇଛେ ଦେଖୁନ୍, ଆମର୍ ସାମ୍ନା ଗେଟ୍ ବାଲା, ମାନେ ହେଟା ବି ଆମର୍ ଘରେ ନୁହେଁ। ଆଉ ହେଟା ସାମ୍ନାରେ ଦୁଇଟା ମୟା ଗଛ୍ ବି ଜଗେଇଥିଲୁ, ମୟା ଗଛଟା ମରିଗଲା। ଆଉ ଇ ଡାଲିମ୍ ଗଛଟା ଜିଇଁଛେ ତ କେନ୍ତେ ସୁନ୍ଦର ଡାଲିମ୍ ହେଇଛେ। ଆଉ ଇନେକା ଦେଖୁନ୍, ଇନେକା ମାନେ କର୍ଲା ଗଛଟା ହେଇଛେ ଯେ ସେ ଗାଏମାନେ ପୁରା ସେଥି ରାତି ସବୁ ଗାଏ ଆମର୍ ପୁରା ଗେଟ୍ ନେ ଶୁଇସନ୍। ସବୁ ଗାଏ ଯେନ୍ତେ ରାତି 12 ବଜବା କି ସେ ଯେନ୍ତେ ଗୋଟ୍‌ରେ ଚରସନ୍ ଗାଏମାନେ, ସବୁ ଆମର୍ ନ ଗେଟ୍ ନିକେ ସବୁ ରାତି ଆଏସନ୍ ଆଉ ପୁରା ଗୁହାଲ୍ ମାନେ ତାର୍ ପୁରା ଭରି ଯାଏସନ୍। ତ ଆମେ ନି ଭଗଉଁ ବି ଗାଏ ମତ୍ କହିକରି। ରହେଲି, ନମସ୍କାର, ଜୟ ଜଗନ୍ନାଥ। ଭଲ୍ ଲାଗଲେ ଲାଇକ୍, ଭଲ୍ ଲାଗଲେ।